ଏନ୍ତା କାଣା ହେଲା ଯେ ୟାଙ୍କୁ ଲଗା ହେଲା ଟାଇଲ୍ କେ ବି ହିଟାବାର୍ କେ ପଡିଗଲା? କାଲି ଠାନୁ ସେ ଆମର୍ ଘରର୍ କିଚେନ୍ କ୍ୱାର୍ଟର ରେ ଟାଇଲ୍ ଲଗାବାର କାମଟା ଚାଲିଛେ। ଇଟା ଯାହା ନା ଦେଖୁଛ, କାଲିକା ଦିନ ଭର ଏତ୍କି ନ ଟାଇଲ୍ ଲଗେଇଛନ୍, ହେଲେ ଇଥିରେ ଗୁଟେ ମିଷ୍ଟେକ୍ ବାହାରି ଯାଏସି। ଆଉ ମିଷ୍ଟେକ୍ ଟା ଇଟା ହେଇଥିସି ଯେ ଗୁଟେ ସାଇଡ୍ କେ ମାତ୍ର 1 ଇଞ୍ଚ ର ଡାଉନ୍ ହେଇଯାଉଥିସି। ହେଟାକେ ଆମର୍ ବୀରେନ୍ ଭଲ୍ ନାଇଁ ଦିଶବାର୍ ବଲସି ଆଉ ସବୁ ଟାଇଲ୍ କେ ଖୁଲି ଦେସି। ଆଉ ଟାଇଲ୍ ର ପଛଆଡ଼େ ଯେତ୍କି ସିମେଣ୍ଟ ଲାଗିଥିସି, ସବୁ ସିମେଣ୍ଟ କେ ରୁଖି ରୁଖା ସାରିଲା ପରେ ନୂଆଟି ଫେର୍ ଥରେ ପ୍ଲସ୍ତର କରି ବସସୁଁ। ଆଉ ଇଥର ଆମର୍ ବୀରେନ୍ ନିଜେ ଟାଇଲ୍ ଲଗେଇ ବସସି, ଦେଖମି କେନ୍ତା ଟେଡ଼ା ମେଡ଼ା ହଉଛେ ବୋଲିକରି। ଆଉ ଇ ଟେଡ଼ା ମେଡ଼ା ହେବାର କାରଣ ବି ତାପନେ, କାଏଁ କରି ବେଲେ କାଲିକା ତାପନେ ଜାନବାର ହେଇଥିସି ଆଉର୍ ଏନ୍ତା ଟେଡ଼ା ମେଡ଼ା କରି ନେଇଥିସି। ଆଉ ବେଲାକେ ସବ୍ ଖେଇ ଯାଏସନ୍ ବେଲକେ ମୁଇଁ ବି ଟିକେ ଜାନବାର ହେଇ ବସସି। ଯେତେ ଥିସି କନ୍ ରେ ଟାଇଲ୍ ମାନେ ଲଗାବାରଟା ସବୁ କାଟି କାଟି କରି ମୁଇଁ ସେଟିଂ କରି ପହେଲା ରଖି ନେସି, ଖାଲି ଆସିକରି ମିସ୍ତ୍ରୀ ଲଗାବା ନ ବୋଲିକରି। ଆଉ ବେଲ ବେଲା ବାହାରି ଯାଏସି ମୁଇଁ ସହେଲାକେ ଟାଇଲ୍ ର ବୁଡ଼ର ଘିନବାର୍ ଲାଗି। ସହେଲାକେ ପହଞ୍ଚିସି କି ପଲେଇ ଆସି ମୁଇଁ ଗୁଟେ ଟାଇଲ୍ ଦୁକାନ କେ। ଆଉର୍ ଇଠାନେ ଇ ବୁଡ଼ର କେ ମତେ ବହୁତ ପସନ୍ଦ ଲାଗ୍ସି ବେଲେ ଇଟା ଆଠ ପିସ୍ ଘିନସି ଆଉର୍ ଘରକେ ପଲେଇ ଆସି। ଫାଇନାଲି ସବୁ ଲଗେଇ ଲଗା ସାରିଲା ପରେ ଆମର୍ ଘରର ଡିଜାଇନ ଟା ଏନ୍ତା ଦିଶୁଛେ। କେନ୍ତା ଦିଶୁଛେ କମେଣ୍ଟ ରେ କହେବାରଟା ନାଇଁ ଭୁଲବ।